ବହୁତ ବହୁତ ଧନ୍ୟବାଦ। ଆଜ୍ଞାଙ୍କର ଲାଗି ଗୁଟେ ଜୋରଦାର ତାଲିଟେ ଦଉନ୍। ସବୁବେଲେ ଗାଏ ଗାଏ ଏନ୍ତା ତାଲି ମାନେ ସବେ ବଜଉଥିବ, ନାଇଲେ କିରିଆ ପକାମି ଦେଖ। ଖରାପ ଭାବିଲେ ବାପା ବଜେ। ଜୋରଦାର ତାଲି ଗାଏ ହଉ। ହଁ, ଏନ୍ତା ବଜଉଥିବ। ଇହାଦେ ଆପଣମାନଙ୍କର ସାମ୍ନାକେ ଫେର୍ ଗୁଟେ କବିକେ ଡାକମୁ, କବି ଜଗନ୍ନାଥ ମେହେର ଆପଣମାନଙ୍କର ପାଖକୁ ଆସିଛନ୍ ସେ, ତାଙ୍କର କବିତା ଶୁଣମା। ଜୋରଦାର ତାଲି ଟିକେ ହଉ। କଂସର ବଡ଼ ବଡ଼କା ସିଆସୁଆ ମାନକୁ ସବୁ ମୋର୍ ଜୁହାର। ଏ ଗାଁ ଦେବାଦେବୀ ମାନକେ ମତେ ଜୁହାର। ମୋର୍ କବିତା ହେଲା, କେନ୍ତା କଥା ଇଟା ଟୁକେଲ୍ ଦେଖା। ପିଲା ପଢ଼ିଛେ MA, BA, ନାଇଁ ତ ପାଏଲା ଚାକରି। ପିଲା ପଢ଼ିଛେ MA, BA, ନାଇଁ ତ ପାଏଲା ଚାକରି। ବିହା ସମିଆକେ କୁଇଲା ଟୁକେଲ୍, କହେଲେ ତାହାକେ ବେକାରୀ, କହେଲେ ତାହାକେ ବେକାରୀ। ଭାବୁଥିଲା ସେ ମା ବୁଆ ଲାଗି ଆନବା ସୁନ୍ଦରୀ ବହ। ଭାବୁଥିଲା ସେ ମା ବୁଆ ଲାଗି ଆନବା ସୁନ୍ଦରୀ ବହ। ବହ ଖୁଜି ଗଲେ ପଚରଉଛନ୍, କେଁ ଚାକରି ତୋର୍ କହ, କେଁ ଚାକରି ତୋର୍ କହ। ପିଲା ପଢ଼ିଛେ MA, BA, ଟୁକେଲ୍ ପଢ଼ିଛେ ମେଟ୍ରିକ୍। ପିଲା ପଢ଼ିଛେ MA, BA, ଟୁକେଲ୍ ପଢ଼ିଛେ ମେଟ୍ରିକ୍। ବିହା ଚୁରା ଲାଗି ଯିଏ କହେଲେ, ନାଇଁ ତ ହେଉଛେ ଠିକ୍, ନାଇଁ ତ ହେଉଛେ ଠିକ୍। ଟୁକେଲ୍ ପଢ଼ିଦେଲା ମେଟ୍ରିକ୍ ବୋଲି ଖୁଇଲେ ଚାକରି ଜୁଏଁ। ଟୁକେଲ୍ ପଢ଼ିଦେଲା ମେଟ୍ରିକ୍ ବୋଲି ଖୁଇଲେ ଚାକରିଆ ଜୁଏଁ। ଚାକରିଆ ପିଲା ମେଟ୍ରିକ୍ ପଢ଼ାକେ ଛୁଚା ହେବା କେଁ ବିହା, ଛୁଚା ହେବା କେଁ ବିହା। ନିଜେ ହେଇକରି ପିତଲ ଗିନା ସୁନା ଥାଲିକେ ମନ୍। ନିଜେ ହେଇକରି ପିତଲ ଗିନା ସୁନା ଥାଲିକେ ମନ୍। ବାମ ନେଇ ଚନ୍ଦ୍ରକେ ହାତ୍, ଇଟା କେନ୍ତା ସପନ୍, ଇଟା କେନ୍ତା ସପନ୍। ଝି ଲାଗି ଯଦି ଚାକରିଆ ଖୁଜବ, ଝି ଲାଗି ଯଦି ଚାକରିଆ ଖୁଜବ, ନିଜର ପୁଅ କଥା ଭାବ। ଝି ଲାଗି ଯଦି ଚାକରିଆ ଖୁଜବ, ନିଜର ପୁଅ କଥା ଭାବ। ତମେ ଖୁଜି ଗଲେ ତମର ବହକେ କାଏଁ ବୋଲି ଉତ୍ତର ଦେବ, କାଏଁ ବୋଲି ଉତ୍ତର ଦେବ? ଯୁକ୍ତୁରାକେ ଯୁକ୍ତୁରି ସିନେ କମିଆର ସୁଖର ଘର। ଯୁକ୍ତୁରାକେ ଯୁକ୍ତୁରି ସିନେ କମିଆର ସୁଖର ଘର। ଧନୀ ହେଇଥିଲେ କାଏଁ କରବ, ନାଇଁ ମାନୁଥିଲେ ନିଜର, ନାଇଁ ମାନୁଥିଲେ ନିଜର। ଧନର ଲୁଭେ ପଡ଼ି ସୁନା ଫୁଲକେ, ଧନର ଲୁଭେ ପଡ଼ି ସୁନା ଫୁଲକେ ନାଇଁ ଦେବ ପାନି ଠେଲି, ନାଇଁ ଖାଇକରି ବି ସୁଖେ ରଖୁଥିବା, ଝି ଦେବ ପିଲାକେ ଜାନି, ଝି ଦେବ ପିଲାକେ ଜାନି। ଦୁଇ ଦିନିଆ ନୁହେଁ ସେଇଟା ସାତ ଜନ୍ମର ଡୋରି, ଦୁଇ ଦିନିଆ ନାଇଁ ସେଇଟା ସାତ ଜନ୍ମର ଡୋରି। ଝି ଜୁଆଇଁକେ ସାଙ୍ଗେ ଦେଖିକରି ପେଟ୍ ଯିବା ଯେନ୍ତା ପୁରି, ପେଟ୍ ଯିବା ଯେନ୍ତା ପୁରି। ଚାକରି କରି ପିଉଥିଲେ ମଦ, ଚାକରି କରି ପିଉଥିଲେ ମଦ, ହେବା କାଏଁଟା ଭାବ୍। ଚାକରି କରି ପିଉଥିଲେ ମଦ, ହେବା କାଏଁଟା ଭାବ୍। ମୁଠେ ଖୁଏଇ କରି ସୁଖେ ରଖଲେ, ଝି ଦେବାର ହେବା ଲାଭ, ଝି ଦେବାର ହେବା ଲାଭ। ଜୁହାର, ମୋର୍ କବିତା। ଆପଣମାନେ ଶୁଣଲେ।